ଗୋ ମାମୁଁ, ଏ ପିଲା। ଓ, ଓ। ଇ ବାବୁ ମତେ ଡାକି ଦଉଥିଲେ। ନା, ନିଜେ ପିଲା ଦେଖୁଥିଲା। ମା, ସତ୍ କହୁଛ? ହଁ ଗୋ। ଜେନା ଗୋ ବାବୁ। ହଁ। ତମେ ମତେ ଡାକି ଦଉଥିଲ? ମୁଇଁ ତମକୁ ଡାକି ଦଉଥିଲି ଗୋ ଦିଦି ଗୋ। ଯେ ଏତେ ନିଶାତି କାଁ କାମ ପଡଲା ଯେ ମତେ ଡାକିଛ ପିଲା? ଏ ଭାଇ, ଇହାଦେ ମଝା ନଦୀ ଭାସି ଯାଉଛୁ ଆମେ। କେନ୍ତା ଭାସି ଯାଉଛ? ତମେ ଯଦି ଛିନି ନାଇଁ ଧରବ, ହଁ, ଆର୍ ଛିନି ଧରବା ଲୁକ ନାଇଁ ନ। ସତେ କାଁ? ଦିଦି ଗୋ। ହଁ, ହଁ। ଆଗୋ ଦିଦି। ହଁ ଗୋ ବାବୁ। କେଡ଼େ ବିପଦରେ ପଡ଼ି ଯାଇଛେ ଜାନିଛ? କେଡ଼େ ବିପଦ ପଡ଼ିଛ? ମଝା ନଦୀ ମୁଇଁ ଭାସି ଯିବାକେ ରହିଗନି ନ ମୋର ସୁନା। ତମେ ଭାସି ଯାଉଛ? ତମେ ଯଦି ନାଇଁ ଛିନିକି ଧରବ ନା ରେ ବାବୁ। ହଁ। ମତେ ଛିନବା ଲୋକ। ଆର୍ ଛିନବା ଲୁକ ନାଇଁ। ମା, ତମେ କାଁ ହେଇଛ ଯେ ମୁଇଁ ଛିନି କରି ଧରମି ତମକେ? ହେ ଯମୁନାକେ ମୁଇଁ ଯାଇଥିଲି ଗୋ। କାହିଁ ଯାଇଥିଲ ଗୋ? କାହିଁ ଯାଇଥିଲି, ଗାଏ ଚରେଇ ଯାଇଥିଲି। ଇଆର ମୁଇଁ ଗାଏ ଚରାସି। ହଏ। ଗାଏ ଚରଉଥାଉଁ। ହଏ। ଏନ୍ତା ଗାଏ ଚରାସି, ମୁଇଁ ସେ କଦମ ତଲେ ବସିଥାଏଁ ଆର୍ ବଂଶୀ ବଜଉଥାଏଁ। ହଁ। ଇ ବତରେ ବୁବୁଡ଼ା ଗଲା, କେନ୍ତା କରି ଗାଏ ଟିକେ ନାଇଁ ବୁଲେଇ ଆନସି ବୋଲତା ନ। ହଏ, ହଏ। ହେ ସମିଆଥି ତମର ଇନର ଗୁଟେ ସୁନ୍ଦରୀଟେ ଗୋ ଗୋପୁରର। ଆମର ଇ ଗୋପୁରର ସୁନ୍ଦରୀ ଦେଖିଛ? ନାଇଁ ଗାଧି ଯାଉଥିଲ କେଁ? ହଏ, ହଏ। ହେ ଯେନ୍ ମଝାମଝି ଜଣେ ଥିଲେ, ହେଟା କିଏ ହେ ବୋଲଛେ? ମା, କେନ୍ ମଝାମଝି କିଏ ଥିଲେ ଯେ ମୁଇଁ କେନ୍ତା ଜାନମି? ବାବୁ ଗୋ, ହଁ। ଜେନା ଗୋ ପିଲା, ହଁ। ସେ ମଝାତି କିଏ ଥିଲା ଯେ ଚିହ୍ନିଛ ତୁମେ? ଚିହ୍ନିଛ ବୋଲୁଛ? ହଏ, ହଏ। ହେଟାକୁ ଦେଖିକି ମୁଇଁ ପାଗଳ ହେଇଯାଉଛି। ତୁମେ କାଁ କହୁଛ ଯେ ମୁଇଁ ନାଇଁ ବୁଝବାର୍ ତୁମର କଥା, ପିଲା? ଆଁ? ତୁମେ କାଁ ବୋଲୁଛ ଯେ ମୁଇଁ ନାଇଁ ବୁଝବାର୍? ନେ, କହିଦେମି। ହଁ, ହଁ। କହିଦେଲେ ଜାନିପାରବ। ହଏ ଗୋ। ବାବୁରେ ଶଙ୍କର, ଏ ଶଙ୍କର, କହିଦେମା ତାହେଲେ। ସଞ୍ଜୟ କେନ୍ ଆଡ଼େ ଗଲା ସଞ୍ଜୟ? ବାବୁରେ ତାହେଲେ କହିଦେମା, ଦୂତୀ ଗୋ, କହିଦଉଛେ ମୋର ସୁନା। ଦୂତୀ ଗୋ, ହେ ମୋର ସୁନା, କଥାଟେ ମାନ କଥାଟେ। ମା, କାଏଁ କଥା ମାନମି ତୁମର? ଏ ଆଜି ଭାଲା ଦେଖିଦେଲି ମୁଇଁ ଧାର ମୁହିଁକେ। ହଁ, ହଁ। ଆଜି ଭାଲା ଦେଖିଦେଲି ହେ ପୁଟକି ନନିକେ। ପୁଟକି ନାନୀ। ଏ ବାଙ୍ଗରିରେ ନେଡ଼େ ପୁଟକି। ଠିକ୍ କରିଛ। ବେଗ, ବେଗ, ଠିକ୍ କହୁଛ। ଆଗୋ ଭାଲା ଦେଖିଦେଲି ମୁଇଁ ଆଜି ହେ ପାପଡ଼ିଆନକେ। ଠିକ୍ କରିଛ। ଦୂତୀ ଗୋ ମୋର, ଏ ସୁନା କଥାଟେ, ମାନ କଥାଟେ। ଆଗୋ ମୁଇଁ ଥିଲି କଦମ୍ବ ତଲେ, ଆର୍ ତମେ ଗଲ ଏ ଯମୁନା ଜଲେ ଗୋ, ତମେ ଗଲ ଯମୁନା ଜଲେ। ଆର୍ ତୁମର ଭିଲେ ଥିଲା ଲହର ମଣିଟେ, ଶକୁର ମୁହିଁ ଗୁଟେ ମୋର ପୁଟକି ନନି ଗୁଟେ। ଦୂତୀ ଗୋ, ଏ ମନେ ହସି ଧନ ନେଇ ହେଲା କଥାଟେ। ଗୁଲଗୁଲା ହିଟିଗଲା କାଏଁ ଗୋ? ବାବୁରେ ସଞ୍ଜୟ। ଦୂତୀ ଗୋ, ହେ ଧନ ଶୁନ କଥାଟେ, ମାନ କଥାଟେ। ହେ ଦୂତୀ ଗୋ, ହେ ମୋର ଶୁନ କଥାଟେ, ମାନ କଥାଟେ। ହେ ଆଜି ଭାଲା ଦେଖିଦେଲି ଧନ ମାଲିକେ। ହେ ଆଜି ଭାଲା ଦେଖିଦେଲି ସେ ଶକୁର ମୁହିଁକେ। ହେ ଆଜି ଭାଲା ଦେଖିଦେଲି ମୋର ନଥ ପିନ୍ଧିକେ। ହେ ଦୂତୀ ଗୋ ମୋର ଶୁନ କଥାଟେ, ମାନ କଥାଟେ। ହେ ଦୂତୀ ଗୋ ମୋର ଶୁନ କଥାଟେ, ମାନ କଥାଟେ। ଦୂତୀ ଗୋ। ହଁ ଗୋ ବାବୁ। ସେଇ ଯମୁନା ବାଟକେ ଯେନ୍ ତମେ ଯାଉଥିଲ ମୋର ସୁନା। ହଁ। ଆଗୋ ବାଲ କେନେ ପକେଇଥା ଗାଲେ। ହେ ଚାଲୁଥିଲା ଦୂତୀ ଗୋ। ହେ ଚାଲୁଥିଲା ସେ କଲେ କଲେ ଗୋ। ମିଶୁଥିଲା କଜଳ ଗାରେ। ହେ ମୁଇଁ ଥିଲି କଦମ ତଲେ, ତମେ ଗଲ ଯମୁନା ଜଲେ ଗୋ, ତମେ ଗଲ ଯମୁନା ଜଲେ। ହେ ତୁମର ଭିଲେ ଥିଲା ଲହର ମଣିଟେ ଶକୁର ମୁହିଁ ଗୁଟେ। ତୁମର ପାଖେ ଥିଲା ଲହର ମଣିଟେ ଶକୁର ମୁହିଁ ଗୁଟେ, ମୋର ଧନ ମାଲି ଗୁଟେ। କଥା ନେ ହେଲା ସତେ। ଏ ମତେ ହାକି କହି ଧନ, ଏ କଥା ନେ ହେଲା ସତେ। ଦୂତୀ ଗୋ ମୋର ଶୁନ କଥାଟେ, ମାନ କଥାଟେ। ରାଜି ଭାଲା ଦେଖିଦେଲି ଧନ ମାଲିକେ, ଦୂତୀ ଗୋ ମୋର ଶୁନ କଥାଟେ, ମାନ କଥାଟେ। ଆରେ ବାବୁ ଶଙ୍କର, ଛକା ଚଉକା ପିଟବାର ଲୋକ ହେଇ ଛକା ପିଟସି। ସତ୍ କଥା ପିଲା। ସଭେ ଛକା ପିଟମୁ ବଲ ଇ ହେବା। ନାଇଁ ହୁଏ। ହେଁ? ବାବୁରେ, ଦୂତୀ ଗୋ। ହଁ ଗୋ ବାବୁ। ଆରେ ଗୁଟେ କଥା ମୋର ସୁନା ଗୋ। କାଁ ହେଇଛେ? ଏ ବୁଆ, ଏନ୍ତା ସୁନ୍ଦରୀଟେ ଦିଶୁଛନ୍ ଯେ। ହଁ। କେତନି କେତେ ପ୍ରକାରର ସଜେଇ ହେଇଛନ୍। ମା, କେନ୍ତା ପ୍ରକାର ଗୋ? କେନ୍ତା ବୋଲୁଛା? ହଁ। ଏନ୍ତା କରି ବାଲ୍ କେଲେ ପକେଇ ଦେଇଛନ୍। ଏନ୍ତା କରି ଗାଲେ ଏନ୍ତା କରି ପକେଇ ଦେଇଛନ୍। ମତେ ଦେଖିଦେଲା କେ କେନ୍ତା କରି ଫିକି ଦେଇଛନ୍। ଆର୍ ଥରେ, ଆର୍ ଥରେ। ବୁଆ, ହେ ତାକର ମନ ଯଦି ମତେ ନାଇଁ ପାଉଥିଲା, ସତେ ତାକର ବାଲ୍‌କେ ଫିକୁତା ନାଇଁ ତା? ଫିକୁଥିତେ, ଏନ୍ତା ଏନ୍ତା ଫିକୁଥିତେ। ହେଟା ମତେ ଦେଖୁତା ଏନ୍ତା ଉଲ୍ଟି ଉଲ୍ଟି ଖାଏ, ଫେର୍ ଆରେ ହେନ୍ତା ହେନ୍ତା କେ ଦେଖୁଛ? ହଏ। ହଁ, ହଁ। ବାବୁରେ ଶଙ୍କର, ଆର୍ କେନ୍ତା ଦିଶୁଛନ୍ କହେମି ରେ ବାବୁ। ଦୂତୀ ଗୋ। ଓ ଗୋ, ଆଁ? ଇଟା ତମେ ଯେନ୍ କପାଲ ଥି କାଣା ମାଖିଛ ଗୋ? କାଣା ମାଖିଛେ? ଇଟା ଟିକା ମାଖିଛେ। ଟିକା ମାଖିଛ? ହଏ, ହଏ। ଏନ୍ତା କପାଲେ ତାର ଟିକିଲି ଟିକା। ଏ ଦେଖୁଥିଲେ ଚକରୁଥାଏ ଗୋ, ଦେଖୁଥିଲେ ରଟକରୁଥାଏ। ଏ କପାଲେ ତାର ଟିକିଲି ଟିକା, ଦେଖୁଥିଲେ ଚକରୁଥାଏ, ଦେଖୁଥିଲେ ରଟକରୁଥାଏ। ଏ କହ ଦୂତୀ କେନ୍ତା ନାଇଁ ହେତା, ପଡ଼ିଗଲେ ଆଭେ ଦୁଇଟା ଗୋ, ପଡ଼ିଗଲେ ଆଭେ ଦୁଇଟା। ଦୂତୀ ଗୋ। ହଁ, କାଁ ହେତା ଗୋ ମାମୁ? ଆଲମାଲ ଯଦି ମୋର୍ କଥା ମାନିକିରି, ହଁ। ସତେ ଯଦି ହେ ରାଧାକେ ଯାଇକିରି ଆନିଦେବ, ହଏ। ହେଁ, ମୁଇଁ ବୋଇଲେ ଆମେ ଦୁହେଁ ଯାଇକିରି ଯୁଡ଼ି କରିଦେଲ, ଦୁହେଁ ଯାକ ଜଏଣ୍ଟ ହେଇଯାଏ। ହଏ, ହଏ। ଇ ତମର ଜଡ଼ାମୁଡ଼ା ଥିବାର ଯେନ୍ ତମର ଖୁଲି ନାଇଁ ହେଇଛେ ଗଲି ଯେନ୍। ହଏ ବୋ। ଇ ବାଟେ ଗଲେ ହେ ଫାଲର ଲୋକ ହେ ବୋଲେ। ଯେ କାଁ ହେତା ସେଟା? ଇଟା କାର ଘର କୋଉ ଆସନ ଦେଖ। ହେ ଯେନ୍ ସେ ନମକ ନାଇଁ କରୁଥିଲେ କୀର୍ତ୍ତନ। ହଏ, ହଏ। ହେ ଗଲି ପରେ ବୋଲେ ହେ ଫାଲୁ ଘର କାର ଘର ଆସନ ତାର ପିଲାଟେ ଗା। ପଛା ଶୁଆ ସାରି। ମା ହେନ୍ତା ବୋଲତେ ତୁମକେ। ଚୁଚା କିଛି ନାଇଁ। ଆର୍ ବାପା ମା ଦେଖିଲେ କାଁ ବୋଲତେ ଜାନିଛ? କାଁ ବୋଲତେ? ଏ ବା, ମୋର୍ ବହ ଆର୍ ମୋର୍ ପୁଅ ପୁରା ଶୁଆ ସାରି। ହେ, ଯୁଡ଼ି ଯେ ହେଇଛନ୍ ରେ ବୁଆ ବୋଲେ। ହେନ୍ତା ବୋଲତେ। ଦୂତୀ ଗୋ। ହଁ, ହଁ। ଆଗୋ କହ ଦୂତୀ କେନ୍ତା ନାଇଁ ହେତା, ପଡ଼ିଗଲେ ଆମେ ଦୁଇଟା ଗୋ, ଜଏଣ୍ଟ ହେଲେ ଆମେ ଦୁଇଟା। ଏଇଟା ଲେଖିଛନ୍ ବିପିନ ବଜ୍ରଗିରି ବେଟା। ଏଇଟା ଲେଖିଛନ୍ ବିପିନ ବଜ୍ରଗିରି ବେଟା। ଦୂତୀ କାଁ ବୋଲେ ଲହରେ ଲତା ଗୋ, ଲହରେ ଲତା। ଏ ଧନ ମାନିଯ, ମାନିଯ ମୋହରି କଥା। ଏ ଦୂତୀ ଶୁନବ ବୋଇଲେ କହୁଛେ ପଦନ କଥା। ଏ ଦୂତୀ ମୋର୍ ଲହରେ ଲତା ଗୋ, ଲହରେ ଲତା ମୋର୍ ଗଜବ କଥା। ଦୂତୀ। ହଁ ଗୋ ବାବୁ। ହେ ମାଇପର ପୁଟକି ମତେ କାଣା ନାଇଁ କରିଛେ ବୋଲୁଛେ। ମା, କାଁ କରିଛନ୍ ତମକେ? ବାବୁରେ। ହଁ। ହଁ। ଭାଙ୍ଗ ଗୋଟେ ବୋଲୁଛ, ଦୂତୀ ଗୋ। ହଁ, ହଁ। ହେ ଦୂତୀ ମୋର୍ ପୁରା ଅଷ୍ଟାଙ୍ଗ ଶରୀରରେ ପୁରା ବ୍ଲଡରେ ପୁରା ନାସିକା ମୋର୍ ବାଲ୍‌ଥି ସବୁଥି। ସବୁଥି ରହିଯାଇଛନ୍? ନିଶ୍ୱାସ ପ୍ରଶ୍ୱାସ ବି ରହିଯାଇଛନ୍ ନା। ବୋଇଲେ କେନ୍ତା କର୍ମା ସେ? ରାଧା ସବୁଥି ରହିଯାଇଛନ୍। ରାଧା ସବୁବେଲେ ମୋର୍ ସବୁ ଜାଗାରେ ପରି। ତ ନିଶ୍ୱାସ ଚଲି ଛନ୍ଦି ହେଇଯିବା। ଯେ ବାବୁ ଗୋ, ହଁ। କାଁ ହେଇଛେ ତୁମେ ବୋଲୁଛେ? କାଁ ହେଇଛେ? ହଁ। ରାଧା ଲାଗି ମାର୍ ଠାବେ ରହି ନି ପାରବାର୍ ନା। କେନ୍ତା ଲାଗୁଛେ ତମକେ? ଏଁ? ଦିଦି ଗୋ। ବାବୁ। କହେମି କାଣା ହେଇଛେ ଯେ? କାଣା ହେଇଛେ ବାବୁ? ଦିଦି ଗୋ। ହେ ରାଧା, ତୁମରେ ଛାତିର କଲଜା। ଦିଦି ଗୋ। ହଁ, ହଁ। ଆମର ଓକେ ମିଡିଆ ଭାଇକୁ ମୁଇଁ ଭଲସେ ରିକ୍ୱେଷ୍ଟ କରୁଛେଁ, ଏଟା ଟ୍ରାକ୍ ହେଇ ସାରିଲା ଖାଲି ଭଏସ ଦେବାର ଅଛେ, ଭଲ କରି ଖାଲି ତମର ସେଟିଂ କରିଥିବ। ଦୁତି ଗୋ, ହେ ରାଧା, ତୁମର ଛାତିର କଲଜା। କେନେ ରଖିଛ ଯେ? ଆଗୋ ସେ ଯିବ ହେଲେ, ହେ ମୁଇଁ ଯେ ପରମ, ହେ ମୁଇଁ ଯେ ପରମ, ମୁଇଁ ଯେ ପରମ। ଆଗୋ ରାଧାରାନୀ ହେଲେ, ହେ ମୁଇଁ ତାର ରଜା, ହେ ମୁଇଁ ତାର ରଜା, ହେ ମୁଇଁ ତାର ରଜା ଗୋ। ଦୁତି ଗୋ, ହେ ରାଧା, ତୁମର ଛାତିର କଲଜା। ଦେଖ ତ ଟିକେ। ମା ଦେଖୁଛ କଲଜାକେ। କେନ୍ତା ଦିଶୁଛନ୍ ଦେଖ ଗୋ ତାଙ୍କର ମାଇ। ଡକ୍ ଡକ୍ ଦେଖୁଛ। ଦୁତି ଗୋ, ରାଧା ତୁମର ଛାତିର କଲଜା। ଧନରେ ରାଧା ତୁମର ଛାତିର କଲଜା। ସେ ଯିବ ହେଲେ ମୁଇଁ କେ ପରମ, ମୁଇଁ କେ ପରମ, ମୁଇଁ ଯେ ପରମ। ସେ ଯିବ ହେଲେ ମୁଇଁ ଯେ ପରମ, ମୁଇଁ ଯେ ପରମ, ମୁଇଁ ଯେ ପରମ। ଆଗୋ ସେ ରାନୀ ହେଲେ ମୁଇଁ ତାର ରଜା, ମୁଇଁ ତାର ରଜା, ମୁଇଁ ତାର ରଜା ଗୋ। ଦୁତି ଗୋ, ରାଧା ତୁମର ଛାତିର କଲଜା। ଧନରେ ରାଧା ତୁମର, ରାଧା ତୁମର ଛାତିର କଲଜା। ଦୁତି ଗୋ। ହଁ ଗୋ ବାବୁ। ତ୍ରେତା ଯୁଗେ ଦିନେ ସୀତା ହେଇଥିଲେ। ହଁ, ହଁ। ସେଇ ରାଧା ଦେବୀ ଆର୍ ମୁଇଁ ରାମ ହେଇଥିଲି। ହଁ ଗୋ ବାବୁ। କାଣା ହେଇଥିଲା ଜାଣିଛ ମୋର ଦୁତି? ହେଇଛି? ବାବୁରେ ଶଙ୍କର, ଆଗୋ ଦିନେ ସୀତା ଦେବୀର କୋଳେ ଶୋଇଥିଲି। ଏ ଧନ ଆଏଲା ଇନ୍ଦ୍ର କାକଟା ଗୋ ଦୁତିକା, ଆଏଲା ଇନ୍ଦ୍ର କାକଟା। ଆଗୋ ଦିନେ ସୀତା ଦେବୀର କୋଳେ ଶୋଇଥିଲି। ଧନ ଆଏଲା ଇନ୍ଦ୍ର କାକଟା ଗୋ ଦୁତିକା, ଆଏଲା ଇନ୍ଦ୍ର କାକଟା। ଗୁଟେ ଚୋଟ ଦେଲା, ରକତ ବାହାର ହେଲା, ରକତ ବାହାର ହେଲା, ରକତ ବାହାର ହେଲା। ଗୁଟେ ଖୁପି ଦେଲା, ରକତ ବାହାର ହେଲା, ରକତ ବାହାର ହେଲା, ରକତ ବାହାର ହେଲା। ଏହି ସୀତା ଦେବୀଙ୍କର କୋଳେ ଯେତେବେଲେ ମୁଇଁ ଶୋଇ ପଡ଼ିଛେଁ, ହଁ, ହଁ। ସେଇ ଇନ୍ଦ୍ର ପକ୍ଷୀ କାକ ଆସିକି ଯେତେବେଲେ ମୋର୍ ଗୋଡ଼ଥି ଚୋଟ ମାରି ଦଉଛେ, ରକତ ବାହାରି ଯାଉଛେ, ସୁନା ମୁଇଁ ସୋର ନି। ସତେ କାଁ? ଯେ ଯାହାର ଲଭର ପାଖେ ଥିସି, ହଏ। ଦେଖବ, ରକତ ବାହାରଲେ ବି ଜଣା ନାଇଁ ପଡ଼ସି। ଆଗୋ ହେ କଥା କେତେ ସୋର କରୁଥା, ସୋର କରୁଥା, କେତେ ରଖିଥା ଗୋ। ଦୁତି ଗୋ, ରାଧା ତୁମ ଛାତିର କଲଜା। ଆଗୋ ଧନରେ ରାଧା ତୁମ ଛାତିର କଲଜା। ସେ ଯିବ ହେଲେ ମୁଇଁ କେ ପରମ, ମୁଇଁ ଯେ ପରମ, ମୁଇଁ ଯେ ପରମ। ରାଧା ଯିବ ହେଲେ କୃଷ୍ଣ କେ ପରମ, କୃଷ୍ଣ ଯେ ପରମ, କୃଷ୍ଣ ଯେ ପରମ। ଆଗୋ ସେ ରାନୀ ହେଲେ ମୁଇଁ ତାର ଦିଲ କା ରାଜା, ତାର ଦିଲ କା ରାଜା ଗୋ। ଏ ଦୁତି ଗୋ, ରାଧା ତୁମର ଛାତିର କଲଜା। ଧନରେ ରାଧା ତୁମର ଛାତିର କଲଜା। ଦୁତି ଗୋ, ରାଧା ତୁମର, ରାଧା ତୁମର ଛାତିର କଲଜା। ରାଧାକେ ଯାଇକରି ଆନିଦେବ। କାଁ ବଏଲ? ରାଧା ଲାଗି ମୁଇଁ ଏନ୍ତା ହଉଛେ, ରାଧାକେ ଯାଇକରି ଆନିଦେବ ବୋଲଛେ। ମା, ରାଧାକେ ଆନିଦେଇ ଯିମି? ହଏ। ଯେ ମାମୁଁ ଗୋ, ଇ ପିଲା ତାକର ମାଇଁ ଲାଗି ଏନ୍ତା ହଉଛନ୍। ଏ ମାଇଁ, ମାଇଁ ମାନକେ ଭଲ ପାଉଛ ତୁମେ? ଏ ମା, ଯ ପିଲେ ଯ, ପୁତା ଆନିଦେବ ଯ। ସତେ। ବାବୁରେ, ଇ ସଂସାରରେ ସଭେ ଯାକ ଯଦି ମାଇଁ, ମାଉସୀ, ବଡ଼େଇ, ଖୁଡ଼ି, ମା ଯଦି ହେଇଗଲେ। ହଁ, ମହାପୁରୁଷ ମାନେ ହଉଛନ୍ ବୋଲେ ଆମେ ହେଲେ ନାଇଁ ହୋ। ବାବୁରେ, ନାଇଁ ଯେ କିଏ ହେବା? ହାଁ? ବାବୁରେ ଶଙ୍କର, ଦୂତୀ ଗୋ, ରାଧାକେ ମୁଇଁ ଭଲ ପାଏସି ବୋଲିକିରି, ମୁଇଁ ମାଇଁ ବୋଇଲେ ବି ମୁଇଁ ଭଲ ପାଏସି, ତମେ ଏନ୍ତା। ସତେ? ଯେ ବାବୁ ଗୋ, ଆଗୋ ପିଲା, ଇ ବାବୁ ଭାଗି କଥାଟେ ପଚରାମା ବୋଲୁଛେ ମାମୁଁ। ପିଲାକେ ପଚରାମା। ହଏ, ହଏ। ବାହାର୍ କି ପିଲା କିଏ ଉଁଚେ ପାଇବା କଥା। କେତଟା ବୁ କାଁ କରୁଛ? କଥାଟେ ପଚରାମା। କଥା ବୁଝ। ବାବୁ ଗୋ, ହଁ, ହଁ। ସେ ତ୍ରେତୟା ଯୁଗେ ଗୋ ପିଲା। ହଁ। ମାମୁଁ ଗୋ, କାଣା ହେଇଥିଲା ଜାନିଛ? କାଣା ଗୋ? ଯେ ବାବୁ ଗୋ। ହେଟା ଗୁଟେ କଥା, ଯେନ୍ଟା ପଚରାବ, ଚିନ୍ତା ଛାଡ଼ିବ ସମସ୍ତେ। ଯେ ବାବୁ ଗୋ। ଯେ ନା ଗୋ ବାବୁ, ସେ ପୁତନାକେ ତ ଗୋ ପିଲା, ତୁମେ ମାରବାକେ ଯାଇଥିଲ ବୋଲୁଛେଁ। ହଁ, ହଁ। ସେମାନେ ତମକେ କେନ୍ତା ମାରିଦେଲେ ଗୋ ପିଲା? ମତେ ମାରିଦେଲେ? ହଏ, ହଏ। ମତେ ମାରିଲେ କି ସେମାନେ ବୋଲେ ଗୋ? ପୁତନାକେ କେନ୍ତା ମାରିଲେ? ହଏ ଗୋ ମାମୁଁ। ମତେ ହେନ୍ତା ପୁଛଲ କାଁ? ଓ, ପୁତନା ମତେ ମାରବା ଲାଗି ତାର ସ୍ତନେ ବିଷ ଧରିକିରି ଆଇଥିଲା। ବେଶ, ବେଶ, ବେଶ। ହେଲେ ମୁଇଁ ମରବା କଥା ବିଷ ପିଇକିରି। ହଁ, ହଁ। ପୁତନା କେନ୍ତାକେ ମରା? ସେମାନେ କେନ୍ତା ମଲେ ଯେ ପିଲା? ମତେ ଏଇ କଥା ଟିକେ ବୁଝେଇ ଦିଅ। ନୂଆ କଥାଟେ ଆଜିକା। ହେନ୍ତା କେ, ହଁ। ପେପର ଉକୁରାବ, ପେପର ଉକୁରାବ। ଦୂତୀ, ଚାହା ଟିକେ ଟିକେ ପିଅ। ହଏ, ହଏ। ତାପରେ ବୁଝି ପାରବ। ଇ କଥା ଯଦି କହିଦେମି ବୋଲେ ରାଧା ମାଇଁ ଜ୍ଞାନ ଦେବ। ହଁ ଗୋ ବାବୁ। ଠିକ ଅଛି। ମୋର ଆଜ୍ଞା ମାନେ ବସିଛନ୍, ଯାହା ହେବା ଟିକେ ପ୍ରଶ୍ନ ଉତ୍ତର ଉପରେ ଟିକେ ହେବା। କାଏଁ ଥିଲେ ବୋଇଲେ ବହୁତ ସମ୍ବଲପୁରୀ ହେଇଯାଉଛେ। ସତେ କାଁ? ଆକ୍ଚୁଆଲି ଲେଡିଜ ପାର୍ଟିଟା ଆଜ୍ଞା, ସେଥିର୍ଲାଗି ଖରାପ ନାଇଁ ଭାବବେ। ଜେଣ୍ଟସ ପାର୍ଟି ହେଲେ ଅଲଗା କଥା। ବାବୁରେ, ତେଣୁକରି ଆଜ୍ଞା 20-20 ଟଙ୍କା ମୁଦ୍ରା ଦେଇଛନ୍, ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବୋଲା ଆନନ୍ଦ କବା। ହରି ବୋଲ। ଧନରେ ପରିପୂର୍ଣ୍ଣ ହଉ ବୋଲା ଆନନ୍ଦ କବା। ହରି ବୋଲ। ତାହେଲେ ଯଦି ବୁଝେଇକିରି କହିଦେମି, ଆନିଦେବ। ହଁ ଗୋ ବାବୁ। ବାବୁରେ ଶଙ୍କର, ଦୂତୀ ସଜନୀ ପଚରେଇଛନ୍, ଜନମ ହେବା ମାତ୍ରେ 3 ଦିନ ହଉଥାଏ କୃଷ୍ଣ ଭଗବାନଙ୍କୁ, ହେଲେ ପୁତନା ଯାଇକିରି ବାବୁରେ ମାରବାର ଲାଗି ତାଙ୍କର ସ୍ତନେ ବିଷ ଭରିକି ଯାଇଥିଲା। ହେଲେ କୃଷ୍ଣ ଭଗବାନ ନାଇଁ ମଲେ, ପୁତନା କେନ୍ତା ମରିଗଲା? କାଁ ବିଷ ଭରିଥିଲା ତାର ସ୍ତନେ ଯେ ବାବୁରେ ସେ ମରିଗଲା, ପୁତନା ମରିଗଲା। ସେ ପୁତନାକେ କହବାକେ ପଡ଼ବା। ହା ଗୋ ଶୁଣ ରସବତୀ, ଶୁଣ ଗୋ ଦୂତୀ। ହଁ, ହଁ। ଏ ଧନରେ ବିଶ୍ୱକର୍ମାଙ୍କର ଝିଅ ଗୋ ସେ ଚିତ୍ରମତୀ। ବାବୁରେ ଅର୍ଗାନ ବାଲା, ଲାଇନରେ ରହ। ଆଗୋ ଶୁଣ ରସବତୀ, ଶୁଣ ଗୋ ଦୂତୀ, ଦେଖ ବିଶ୍ୱକର୍ମାଙ୍କର ଝିଅ ସେ ଚିତ୍ରମତୀ। ଆଗୋ ଚୈତ୍ର ମାସ ସାଙ୍ଗ ସଖା ମେଳରେ, ଆର୍ ଖେଳୁଥିଲା ଧନ ନନ୍ଦନ ବନରେ ଯେ, ଆର୍ ହସ୍ତେ ଧରିଣ ବାଟୁଳି। ଆଗୋ ସେ ଗୋମା ତାଙ୍କୁ ଦେଖି ଗୋ ଗଳି ଦେଲା ଯଖେ। ଆଗୋ ସେ ଗୋମା ତାଙ୍କୁ ଦେଖି ଗୋ ଗଳି ଦେଲା ଯଖେ। ସଜନୀ ଗୋ ଗୋମାନୀ ରେ, ଏ ଧନ ତହୁଁ ଗଳି ଗଲା ଚଳି। ସଜନୀ ଗୋ ଗୋମାନୀ ରେ, ଏ ଧନ ତହୁଁ ଗଳି ଗଲା ଚଳି। ଦୂତୀ ଗୋ। ହଁ ଗୋ ବାବୁ। ବିଶ୍ୱକର୍ମାଙ୍କର ଝିଅ ହେଲେ ଚିତ୍ରମତୀ। ହଁ। ସେ ଚିତ୍ରମତୀ ସାଙ୍ଗ ସଖା ଗହଳରେ ଦିନେ ଚନ୍ଦନ ବନରେ ଯାଇକିରି ମାନେ ଖେଳୁଛନ୍। ହଏ, ହଏ। ବାବୁରେ ଶଙ୍କର, ହଁ, ବିଜୟ। ସେହି ନନ୍ଦନ ବନରେ ଯେତେବେଳେ ଖେଳୁଛନ୍, ଖେଳଲା ସମୟ କାଁ ହେଇଛେ? ହଁ, ହଁ। ବାଟୁଳି ବର୍ଷା ବାବୁରେ, ଇଆଡ଼େ କାଁ ବର୍ଷା ଯେ, ବୁଲେଟ ବର୍ଷା ନାଇଁ। ବୁଲେଟ, ବୁଲେଟ। ହେଁ, ଏନ୍ତା ଯେତେବେଳେ ଘିଚଲା ଘିଚଲା, ଛାଡ଼ଲା ଛାଡ଼ଲା କରୁଛେ ବାବୁ, ଛୁଆମାନେ ମଜା ନାଇଁ କରସନ୍? ହଁ, ହଁ। ଏନ୍ତା ଯେତେବେଳେ ଘିଚଲା ଘିଚଲା କରି ସେଇ ବୁଲେଟଟା ଘିଚିକି ଛାଡ଼ି ଦେଇଛେ। ହଁ, ହଁ। ଦୂତୀ ଗୋ। ହଁ ଗୋ। ଆଗୋ ଯାଇଣ ଗୋମାତା ସ୍ତନେ ବାଜିଲା। ଆଗୋ ଗୋମାତା ମୂର୍ଚ୍ଛା ଗତେ ପଡ଼ିଲା। ଏଇ। ଆଗେ ଗୁଟେ ଗୋମାତାଟେ ଚରୁଥିଲା, ଯାଇକିରି ସେ ଗୋମାତା ନେ ଯେତେବେଳେ ବାଜି ଯାଇଛେ। ବେଶ, ବେଶ। ଆଗୋ ଯାଇଣ ଗୋମାତା ସ୍ତନେ ବାଜିଲା, ଆର୍ ଗୋମାତା ମୂର୍ଚ୍ଛା ଗତେ ପଡ଼ିଲା। ଆର୍ କ୍ଷଣକେ ଚେତା ପାଇ ଉଠିଲା, ଆର୍ କମ୍ପେ ଅଭିଶାପ ବିହିଲା ଯେ କେଡ଼େ ତୁ ଗର୍ବ କରୁଛୁ। ଆରେ ଯେଉଁ ସ୍ତନ ଘାତେ ମୋର ପ୍ରାଣ ନେଉଥିଲୁ, ଚିତ୍ରମତୀ ଲୋ ହେ ସ୍ତନ ଘାତେ ମରିବୁ ତୁ। ଚିତ୍ରମତୀ ଲୋ, ଚିତ୍ରମତୀ ହେ ସ୍ତନ ଘାତେ ମରିବୁ ତୁ। ଦୂତୀ ଗୋ, ହଁ ଗୋ ବାବୁ। ସେ ଗୋମାତା ଅଭିଶାପ ଦେଇଥିଲେ ଚିତ୍ରମତୀକୁ, ହଁ, ଯେ ତୋ ସ୍ତନ ଘାତେ ମୃତ୍ୟୁ ଥିବା ବୋଲିକିରି। ହେଲେ ସେ ଚିତ୍ରମତୀ କିଏ ଜାନିଛ? କିଏ ଗୋ ବାବୁ? ଆଗୋ ସେ ଚିତ୍ରମତୀ ଯେ ପୁତନା ସୁରୀ, ଏ ଧନରେ ଜନ୍ମ ହୋଇଥିଲା ଦ୍ୱାରକାପୁରୀ। ବୁଝିପାରିଲ? ହଁ, ହଁ। ଆଗୋ ସେ ଚିତ୍ରମତୀ ଯେ ପୁତନା ସୁରୀ, ଜନ୍ମ ହୋଇଥିଲା ଦ୍ୱାରକାପୁରୀ। ଆଗୋ ଯଦି ଅବିଶ୍ୱାସ ଅଛି ମନର, ଆର୍ ହରିବଂଶ ଦ୍ୱିତୀୟ ଖଣ୍ଡ ଦେଖ ସତ୍ୱର ଯେ ପୃଷ୍ଠାଟି 117। ବାବୁରେ, ଆଗୋ ସେ ବ୍ରଜ ରଙ୍ଗୀର ମଧ୍ୟମ କୁମର, ସଜନୀ ଗୋ ଧନ ବିପିନ ଯୋଡ଼ଇ କର। ସଜନୀ ଗୋ ଗୁମାନୀରେ ଧନ ବିପିନ ଯୋଡ଼ଇ କର। ଦୂତୀ ଗୋ। ହଁ, ହଁ। ହେଲେ ସେ ଚିତ୍ରମତୀ, ସେ ହଉଛେ ପୁତନା ଅସୁରୀ ଗୋ ମୋର ଧନା। ହଁ। ସେ ତେଣୁକରି ବାବୁରେ ଅଭିଶାପ ଗୋମାତା ଦେଇଥିଲେ ବୋଲି, ହଁ, ହଁ, ତାଙ୍କ ସ୍ତନ ଘାତେ ମୃତ୍ୟୁ ଥିଲା। ବେଶ, ବେଶ। ବୁଝିପାରୁଛ? ହଁ ଗୋ ବାବୁ। ହେଲେ ସେ ବିଷ୍ମାନଙ୍କର ନାଁ କାଣା ବୋଲିକିରି କହିଥିଲ? ହଁ, ହଁ। ହେଲେ ବିଷ୍ମାନଙ୍କର ନାଁ ଟିକେ କହବାକେ ପଡବା। ଆଗୋ ଦାରୁ ମହୁରା କରଳ ଆଦି କାଳକୂଟ। ଆଗୋ ଦାରୁ ମହୁରା କରଳ ଆଦି କାଳକୂଟ। ଏ ଧନ ବେନି ସ୍ତନେ ଭରିଥିଲା, ଧନରେ କରିଣ କପଟ। ହେ ଦୂତୀ, ବେନି ସ୍ତନେ ଭରିଥିଲା ମତେ କରିଣ କପଟ। ଦୂତୀ ଗୋ, ସେ ମତେ କପଟ କରି ମାରବାର ଲାଗି ଚାହିଁକିରି ଧନ ଦାରୁ, ମହୁରା, ଗରଳ, ଏନ୍ତାକରି ଚାରି ପ୍ରକାର କାଳକୂଟ ବିଷ ବାବରେ ତାଙ୍କ ସ୍ତନେ ଭରିଥିଲା, ବେନି ସ୍ତନେ। ହଁ, ହଁ। ହେଲେ ମତେ ନାଇଁ ମାରବାର ପୂର୍ବରୁ ନିଜେ ମରି। ସତେ କାଁ? ହେଲେ ସେ ବିଷ କେନୁ ଜନ୍ମ ହେଇଥିଲା? କେନୁ? ଆଗୋ ଯେତେବେଳେ ହୋଇଥିଲା ଦୂତୀ ଗୋ ସମୁଦ୍ର ମନ୍ଥନ। ଦୂତୀ ଗୋ, ଯେତେବେଳେ ହୋଇଥିଲା ଧନରେ ସମୁଦ୍ର ମନ୍ଥନ। ଆଗୋ ସେ କାଳେ ବିଷ ଜନ୍ମିଲା, ଶୁଣ ପ୍ରାଣ ଧନ। ଆଗୋ ସେ କାଳେ ବିଷ ଜନ୍ମିଲା, ଶୁଣ ପ୍ରାଣ ଧନ। ଯେତେବେଳେ ସମୁଦ୍ର ମନ୍ଥନ ଚାଲିଛେ, ସେହି ସମୁଦ୍ର ମନ୍ଥନରୁ ଅନେକ ପଦାର୍ଥ ବାହାରିଲା ବାବୁରେ। ହଁ, ହଁ। ବାବୁରେ, ଐରାବତ ହସ୍ତି ବାହାରିଛେ। ହଁ, ହଁ। ବାବୁରେ, ଅନେକ ପ୍ରକାର ପୁଷ୍ପ ବାହାରିଛେ, ହୀରା ନୀଳା, ବାବୁରେ, ଅନେକ ପ୍ରକାର ପଦାର୍ଥ ଗୁଡାକ ବାହାରିଛେ। ତେଣୁକରି ଦୂତୀ ଗୋ, ଲାଷ୍ଟ ସମୟ ଆସି ଯେତେବେଳେ ବିଷ ଯାକ ବାହାରିଲା, ହଁ, ସେ ବିଷ କାହାକେ ଦିଆ ହେଇଥିଲା? କାହାକେ? ଦେବ ଦେବ ମହାଦେବ। ହଁ। ସତେ କାଁ? ସେହି ଦେବ ଦେବ ମହାଦେବ ବୋଇଲେ, ବାବୁରେ, ଇ ଦେବଗଣ ମାନଙ୍କର ଏତେ ଅହଙ୍କାର ମୋର ପ୍ରତି। ହଁ, ହଁ। ଇ ତାକର ଲାଗି ବୋଲିକି ଯାଇକିରି ବାବୁରେ ମୁଇଁ ମାନେ ଶ୍ମଶାନ ଭୂଇଁରେ ଯାଇକିରି ଘର କଲି। ହଁ। ଟଙ୍କା ପଇସା ବି ମୋର ହାତେ ନାଇଁ ରହେଲା। ନାଇଁ। ଲାଷ୍ଟ କେ ବୁଢା ବଲଦ ପଟେ ଦେଲେ ଯେ ସେଟା ବି ନେଇକିରି ବାହାନ କରିକି ରଖିଛେଁ। ହଁ, ହଁ। ହେଲେ ଏତେ ଅହଙ୍କାର ଯେ ଆଜି ମତେ ବିଷ ପେଇଦେଲ। ହେ ହରି, ଆଜି ତମକୁ ସିଧା ଅଭିଶାପ ଦଉଛେଁ, ତମେ ବି ଦିନେ ହେନ୍ତା ବିଷ ପିଇବ ବୋଲି। ସେହି ଦେବ ଦେବ ମହାଦେବ ଅଭିଶାପ ଦେଇଥିଲେ ବୋଲି, ହଁ, ହଁ। ବାବୁରେ, କୃଷ୍ଣ ଭଗବାନ ବିଷ ପିଇଥିଲେ। ବେଶ, ବେଶ। ହେନ୍ତା ହେଲେ ହେଇଥିଲା? ସେଇ ଭଗବାନ ତ ବାବୁରେ ଯେତେବେଳେ ସମୁଦ୍ର ମନ୍ଥନ ହଉଛେ, ମନ୍ଦରଗିରି ତଳେ ଅଛନ୍, ହଁ। ଚିନ୍ତା କଲେ, ମତେ ଏଡ଼େ ବଡ଼ ଅଭିଶାପଟେ ଦେଲ ପ୍ରଭୁ। ହଁ, ହଁ। ହେଲେ ଦେବାଟା ଦେଇଛ, ଇଥିରୁ ମୁକ୍ତି କେନ୍ତା ପାଇମି? ତମେ ଯେନ୍ତା ବିଷ ପିଇ କରି ନାଇଁ ମଲ। ହଁ। ଆଗୋ ଏହି ବର ଦିଅ ମତେ ଆହୋ ମହାବାହୁ। ଦୂତୀ ଗୋ ଦେବ ଦେବ ମହାଦେବ ବୋଲେ ଅସ୍ତୁ ହାଉ। ହେ ଦେବ ଦେବ ମହାଦେବ ବୋଲେ ଅସ୍ତୁ ହାଉ। ଦୂତୀ ଗୋ, ସେହି ଦେବ ଦେବ ମହାଦେବ ଅଭିଶାପ ଦେଇଥିଲେ ବୋଲି କୃଷ୍ଣ ଭଗବାନ ବିଷ ପିଇଥିଲେ। ହଁ, ହଁ। ଆର୍ ଦେବ ଦେବ ମହାଦେବ ଅସ୍ତୁ ହୋ ବୋଲିକିରି କହିଲେ ବୋଲି କୃଷ୍ଣ ଭଗବାନ ବିଷ ପିଇ କରି ବି ନାଇଁ ନାଇଁ ମଲେ। ହେଥିଲାଗି ବିଲକୁଲ ନାଇଁ ମଲେ। ହେଥିଲାଗି ନାଇଁ ମଲେ। ସତେ କାଁ? ବୁଝିପାରିଲ? ହଁ ଗୋ ବାବୁ। ତମେ ତ ଯେନ୍ଟା ପଚରାଇଥିଲ କହିଦେଲି ଗୋ ମୋର ଧନା। ହଁ। ଆର୍ ଯାଅ ଜଲଦି କି ଯାଇକିରି ନେବ ଯାଅ। ନାଇଁ ଯା। ନାଇଁ ଯାଅ। ହେନ୍ତା ହେଲେ ତ ମୁଁ କଥାରେ ପଚରାମି। ଫିର୍ କାଣା? ବାବରେ ଶଙ୍କର। ହଁ ପିଲା। ଆମେ ଇ ଜଡ଼ାମୁଡ଼ାରେ ବା ଗୋପୁରେ ଏତେଟେ ମେହେଜି ଥିଲେ। ହଁ। ମାନେ ଗୋପୀ ଗୋପାଳାଙ୍ଗନା ମାନେ ସବେ ପୁରିଛନ୍, ସବେ ତ ଶୁଣୁଛନ୍। ହଁ। ଦୂତୀ ଗୋ, ଦୂତୀ ଗୋ ବୋଲୁଥାଇ ଯେ ସବେ ଜାଗା ଶଙ୍କର କାମ ଶୁଣୁ। ବାସ୍, ବାସ୍। ଇଟା କେନ୍ ଦୂତୀ? ଯେ ବାବରେ କେନ୍ତା ନାଇଁ ମେହେଜି ଦେଇଥିବେ ଯେ ଅଧରାତିଆ ମୁଇଁ ଡାକ ଦେଲା କେ ପଲେଇ। କେନ୍ତା ମାହାଜି ବୋଲେ ବହୁତ ଶାନ୍ତି ଶୃଙ୍ଖଳା ମାହାଜି। ମାମୁ ଗୋ, ମୁଇଁ କେନ୍ତା ମାହାଜି ବୋଲୁଛେଁ ଦେଖୁଛ? ବାବରେ, ନାରୀଙ୍କର ସ୍ୱଭାବ ହେଲା, ନାରୀମାନେ ସନ୍ଧ୍ୟା ସମୟ ହେଲେ ବାବରେ ଘରୁ ପାଦ ନାଇଁ କାଢ଼। ନାଇଁ କାଢ଼। ଆଁ? ବେଲେ, ଇମାନେ କେନ୍ତା ନାଇଁ, ମାନେ ଆମର ଦୂତୀ କି ନାଇଁ ଯେ ଆମେ କେନ୍ତା କି ଜାନି ପାରମା? ଅଧରାତିଆ ଡାକ ଦେଲା କେ ପଲେଇ ଆସିଛନ୍। କାଁ ଡାଉଟ କରୁଛ ସେଟା? ଆଁ? ଆଁ? ତମକୁ କଥାଟେ ପଚରାମି ବୋଲୁଛେଁ ଗୋ ମୋର ସୁନା। କାଁ ବୋଲୁଛ ଗୋ ବାବୁ? କାଁ ବୋଲୁଛେଁ ଜାନିଛ? ହଁ, ହଁ। ବାବୁରେ, ଆଗୋ ସଜନୀ ରେ, ସଜନୀ ରେ, ସଜନୀ ରେ, ସଜନୀ, ସଜନୀ। ଦୂତୀ ଗୋ, ହଁ। ମୋର ଦିଲ ଭିତରେ କମ ସମ୍ବଲପୁରୀ ଥିସି। ହଏ, ହଏ। ଅତକା ଜିନିଷ ଟଟପେଟନ ଥିସି, ଆଜ୍ଞା ମାନେ ସଭେ ଜାନିଛନ୍। ହଁ। ଆଗୋ ସଜନୀ ରେ, ସଜନୀ ରେ, ସଜନୀ ରେ, ସଜନୀ, ସଜନୀ। ଆଗୋ ସଜନୀ ରେ, ସଜନୀ ରେ, ସଜନୀ ରେ, ସଜନୀ, ସଜନୀ। ଏ ଦୂତୀ କହିଦେ, କହିଦେ ମତେ ପୁରାଣର ବାଣୀ ଗୋ ସଜନୀ। ଏ ଦୂତୀ କହିଦେ, କହିଦେ ମତେ ତୋ ଜନ୍ମ କାହାଣୀ ଗୋ ସଜନୀ। ଆଗୋ ସଜନୀ ରେ, ସଜନୀ ରେ, ସଜନୀ ରେ, ସଜନୀ, ଏ ଦୂତୀ ସଜନୀ। ଆଗୋ କେଉଁଠାରେ ତୋ ଘର ଗୋ, କେ ଅଟେ ମାତା ତୋହର? ବାବରେ, ଆଗୋ କେ ଅଟେ ମାତା ତୋହର ଗୋ, କେ ଅଟେ ତୋ ପିଅର? ଆଗୋ କେ ଅଟେ ଗୃହସ୍ଥ ତୋହର ରେ, ଏ କହିଦେବୁ ତୁ ଏଥର। କେ ଅଟେ ମାତା ତୋହର, କେ ଅଟେ ପିଅର? ବୁଝିପାରୁଛ କି ନି? ହଁ, ହଁ। ଆଏଁ? କହିଦେବୁ ଗୃହସ୍ଥ ନାମ ତୋହର ଗୋ। ଏ କଥା ଦେବୁ ଉତ୍ତର। ବାସ୍, ବାସ୍। ବୁଝିପାରୁଛ? ମାତା କହନ୍ତେ ନିଜର ମା, ପିଅର କହନ୍ତେ ବାପା, ଜଡ଼ାମୁଡ଼ାର ମା ବୁଆ ନା ନାଇଁ କହେ। ହେଟା ଛାଡ଼ି ତୁମେ ଅଲଗାଟା କହ। ବାବୁରେ, ହେଟା ଇ ଗାନ ସଭେ ଯାକ ଜାନିଛ। ଅଲଗାଟା କହେବ। ଆଗୋ କେଉଁଠାରେ ତୋ ଘର ଗୋ, କେ ଅଟେ ମାତା ତୋହର? ଆଗୋ କେ ଅଟେ ପିଅର ଗୋ, କେ ଅଟେ ଗୃହସ୍ଥ ତୋହର? ଆରେ ଏହି କଥା ଶୁଣିବାକୁ କରୁଛି ଦଇନି ଗୋ ସଜନୀ। ଆଗୋ ଏହି କଥା ଶୁଣିବାକୁ କରୁଛି ଦଇନି ଗୋ ସଜନୀ। ଆଗୋ ସଜନୀ ରେ, ସଜନୀ ରେ, ସଜନୀ ରେ, ସଜନୀ, ହେ ଦୂତୀ ସଜନୀ। ଦୂତୀ। ହଁ, ହଁ। ଇ କଥା ତ କହେବ, କହେବ। ଫିର୍ କାଣା ସେ? ହେଲେ ଆର୍ ଗୁଟେ କଥାଟେ ପକାମି ବୋଇଲେ ତମର ଗାଁ ଲୋକ ଖରାପ ନି ଭାବନ୍ ତ? କାଣା ପିଲା? ହେଁ? ବାବରେ, ପାନ୍ ପିଇଯିବି ବୋଲଛ କାଁ? ଦୂତୀ ଗୋ। ହଁ, ହଁ। କାଣା ପଚରାମି ଜାନିଛ? କାଣା ଗୋ ବାବୁ? ବାବରେ, ଶଙ୍କର। ଓ! ଇ ତାକର ସତେ କି ମିଛେ ପରେ ଯୁଡ଼େ ପିଲା ଅଛେ ରେ ବାବୁ। ମା, କିଏ କହିଲା ତୁମକେ? କିଏ କହିଦେବା? ମାମୁଁ, ମତେ କିଏ କହିଦେବା? ଝାଲ ଦେଇଦେବା। ଝାଲ ଦେଇଦେବା। ବାବୁରେ, ହଁ। ଦୁଇଟା ମା ଲେଖା ନାଇଁ ଦିଶବାର ବୋଲଛୁ। ଆଁ? ଆଗ ଥିଲେ ତ ବେଣୀ ନନ୍ଦନ କହେ ବୁରେ ଧନ। ଆଗ କାହା ଔରସରୁ କଲୁ ଜନ୍ମରେ, କି ଥିଲା ତାଙ୍କରି ନାମ? ବୁଝିପାରୁଛ? ହଁ, ହଁ। ବାବୁରେ, ଆଗ ଥିଲେ ତ ବେଣୀ ନନ୍ଦନରେ କହେବୁ ତାଙ୍କରି ନାମ। କାହା ଔରସରୁ ଧନ ଜନ୍ମ କଲୁ ଯେ, କି ଥିଲା ତାଙ୍କରି ନାମ? ଆର୍ ଏହି କଥା ଶୁଣିବାକୁ ଏ ବିପିନ କରୁଛି ଦଇନି ଗୋ ସଜନୀ। ଆଗୋ ଏହି କଥା ଶୁଣିବାକୁ ଏ ବିପିନ କରୁଛି ଦଇନି ଗୋ ସଜନୀ। ଆର୍ ସଜନୀ ରେ ସଜନୀ ରେ ସଜନୀ ରେ ସଜନୀ, ହେ ଦୂତୀ ସଜନୀ। ଏ ଧନ ବୁଝାଇ କହିବ ମତେ ପୁରାଣର ବାଣୀ ଗୋ ସଜନୀ। ଏ ଦୂତୀ ବୁଝାଇ କହେବୁ ଧନ ତ ଜନ୍ମ କାହାଣୀ ଗୋ ସଜନୀ। ପଚରୁଛନ୍ ନାଇଁ କାଁ ପିଲା? ହଁ ଗୋ। କେଡ଼େ ଡାଉଟ୍ କରୁଛନ୍ ଆମକେ। ଏ ବା ପିଲା ପୁରା ଡାଉଟ୍ କରୁଛନ୍। ଯେ ମାମୁଁ ଗୋ, ତାହେଲେ କହିଦେମା ବାବୁ ଘରକେ ନାଇଁ କାଁ ପିଲା? ହେମା। ଆଁ? ହେମା କହିଦେବୁ ତ। କେଡ଼େ ବଡ଼ କଥାରେ ବୁଝୁଛନ୍ ଦେଖୁଛ? ମାମୁଁ ଗୋ, ଆଗ ସତ୍ୟ ଦୂତୀ ବୋଲି ମନ ମଟଇ ଗୋ, ଶୁଣ ମନ କରି ସ୍ଥିର। ମାମୁଁ ଗୋ, ତୁମର ସାନ୍ଟା ଟିକେ ଧର ପିଲା। ବାବୁ ଗୋ, ଆଗ ସତ୍ୟ ଦୂତୀ ବୋଲି ମନ ମଟଇ ଗୋ, ଶୁଣ ମନ କରି ସ୍ଥିର। ବାବୁ ଗୋ, କହ, କହ। ମନ ଧ୍ୟାନ ଦେଇକରି ଶୁଣ ପିଲା। ହଁ, ହଁ। ଆଗ ସତ୍ୟ ଦୂତୀ ବୋଲି ମନ ମଟଇ ଗୋ, ଶୁଣ ମନ କରି ସ୍ଥିର। ସତ୍ୟ ଦୂତୀ ବୋଲି ମନ ମଟଇ ଗୋ, ଶୁଣ ମନ କରି ସ୍ଥିର। ରହିବ ମୋର ପିତା କୌଶଲ୍ୟା ମୋର ମାତା, ରହିବ ମୋର ପିତା କୌଶଲ୍ୟା ମୋର ମାତା। ବାବୁ ଗୋ, ସ୍ୱର୍ଗପୁରେ ମୋର ଘର କର କାହ୍ନୁ, ବସୁ ଦିବ୍ୟାଧର ମୋର, ବସୁ ଦିବ୍ୟାଧର ମୋର କଲା କାହ୍ନୁ। ଓ ପିଲା। କାଁ ହେଲା ପିଲା? ଦୂତୀ ହୁଏ ତାଙ୍କର ମୁନସର ନା ଧରିଛନ୍, ଦେଖୁଛୁ ତ? ମୁଇଁ ଧରସି। ଟିକେ ଲାଜ ସରମ ହେଲେ ଲାଗ୍ବା କଥା। କେନ୍ତା ବୋଇଲେ? କାଇଁ ଲାଜ ସରମ ଲାଗ୍ବା ପିଲା? କେନ୍ତା? ଏବେ ଚଲୁଛେ ସବୁ। ଆଗୋ। ଯୋଗାଯୋଗ। ତମର ଇ ସୋନପୁର ନେ ଚଲୁଥିବା, ଆମର ହେ ବଜାର କେ ନାଇଁ ଚଲୁଛି। ନାଇଁ ଚଲେ? ବହୁତ ମାନ୍ତା କରସନ୍ ଆମର ଇ। ସତେ କାଁ? କାଁ ମାନ୍ତା କରସନ୍, ଛୁଚାଟା ହେଟା। କହେମି କଥାଟେ। କାଁ କଥା? ବାବୁରେ ଶଙ୍କର, ଆମର ଗାଁ ରେ ବାବୁରେ ନାହିଁ ଯେ ମୁନୁଷ ଦୁହେଁ ମାର ଲାଗଲେ। ହଁ, ପିଟି ଦେଇଛେ ମୁନୁଷ ଯେ ବାବୁରେ କାହୁଁ ନାଇଁ କାଣା। କାହିଁ ନାଇଁ ବାଜିବ? ଦୂତୀ। ହଁ, ହଁ। ବାବୁରେ, ତାପରେ କାଣା ହେଇଛେ ଜାନିଛୁ? କାଣା ହେଇଛେ? ଯେତେବେଲେ ମୁନୁଷ ପିଟି ଦେଇଛେ, ହଁ। ନାହିଁ ଯେ ଚାଲି ବୁଲି ନାଇଁ ପାରବା। ହଁ, ହଁ, ହଁ। କାହାକେ ଗୁହାରି କରବା? ଆର୍ କାହାକେ କରବା? କେନ୍ ମା ବହନ ଛଡ଼େଇ ଯିବେ? ହଁ। ନାହିଁ କି ମୁନୁଷ ଭିତରେ ଗାଇଲ କଲି ହଉଛନ୍। ବାସ୍, ବାସ୍। ତେଣୁକରି କାଣା ହେଲା ଜାନିଛ ଗୋ ଦୂତୀ? ମାହି ସହି ନାଇଁ ପାରଲା। ହଁ, ହଁ। ଆର୍ ପଲେଇ ଗଲା ଏକବାର ଆମର ମନମୁଣ୍ଡା ଥାନା। ଥାନା କେ। କାଁ ବୋଲିକିରି କହୁଛେ ଜାନିଛ? କାଁ ବୋଲଛେ? ଆଗୋ ପୁଲୁଷ। ପୁଲୁଷ। ଶୁନୁଛ କି ନାଇଁ, ଏ କଲ କଲ ପାର୍ଟି, ତୁମେ କାହିଁ ଆଇଛ ବୋ? ବାବୁରେ, ମଦ ମୁଦା ଗିଲାସ ବୋଧେ ଦିଅ ଗୋ, ସେ ମୋର୍ ବାପା କାହିଁ ବୋଲେ କି ଦାବୁ। ଅଛେ ବୋଲେ ଦିଅ, ଦେଲେ କେନ୍ତା ହେଲେ ନ। ବାବୁରେ ଶଙ୍କର, ହଁ, ହଁ। ଆଗୋ ପୁଲୁଷ ବୋଲୁଛେ। ବୁଆ, ମାହି ଏଟା କାଁ ହେଲା ଗା ବୋଲୁଛେ ଥାନା। ବାଉରି ହେଲା ଗା ନାଇଁ ବୋଲେ। ବାଉରି ହେଲା ନାଇଁ ବୋଲେ। ହଁ। ବୋଲେ ଶୁନ ତ, ଦେଖ ତ, ମୁନୁଷ ଏନ୍ତା ପ୍ରକାରେ ପିଟି ଦେଇଛେ ଯେ ମୁଇଁ ଚାଲି ନାଇଁ ପାରବା। ବୋଲୁଛେ ତା। ଏଫଆଇଆର ଟା ଲେଖ। ତୋର ଘଇତାର ନାଁ କାଣା ଯେ ଗୁଟେ ଏଫଆଇଆର ଲେଖ। ହଁ, ଏଫଆଇଆର ଲେଖ। ମାହି ଯେ ଟିକେ ଚିନ୍ତା କଲା ଗୋ ଦୂତୀ। ହଁ, ହଁ। ଇ ପାଖକେ ଆସ। ବାବରେ, କେନ୍ତା ହିସାବରେ ଚିନ୍ତା କଲା? କେନ୍ତା? ଏ ବା, ଯାହା ହେଲେ ବି ମୁଇଁ ରେଡି ମାରି କରି ବିହା ହେଇଛେ ମୋର। ହଁ, ହଁ। ଆଜି ନାଇଁ ହେଲେ ତ କାଲ ଫେର ମାଇକି ମୁନୁଷ ହେଇକି ରହେମୁ। ହଁ, ଦୁଇ ଦୁଇଟା ଛୁଆ ଅଛନ୍। ଦୁଇ ଦୁଇଟା ଛୁଆ ପିଲା ଅଛନ୍। ହଁ। ଆଜି ନାଇଁ ହେଲେ ଫେର କାଲ କେ ଆମର ମୋର ମୁନୁଷର ନାଁ ଟା କେନ୍ତା କି ଧରିଦେବି, ଶୁନ ଗୋ, ନାଁ ଯେନ୍ ଧଇଲ। ହଁ ଗୋ ବାବୁ। ସବୁ ମା ମାନଙ୍କୁ କହୁଛେ, କେହି ବି ନାଁ ନାଇଁ ଧରବ, ଏଇ ଦୁଇ କଥା। ସବ୍ ଧରେ, ସବ୍ ଧରେ। ବାବରେ, ହଁ। ଆଜି ବି କେନ୍ତା କି ନାଁଟା ଧରମି ବଏଲେ, ହଁ, ହଁ। ଆର୍ ବାବରେ ନାଁଟା ବଛେଇ ଦେଲା। କାଁ ବୋଲି କହିଲେ? ହଁ। କାଁ ବୋଲିକିରି କହେଲା ଜାନିଛୁ? ବାବରେ, ହଁ। 3 କୁଡ଼ି 10 ପଥର ଫଟା ବଏଲା। ବାଃ। 3 କୁଡ଼ି 10 ପଥର ଫଟା ବଏଲା। 3 କୁଡ଼ି ବୋଇଲେ କେତେ ବୋ? ତାକର ନାଁ 60। ହାଁ? 60। 3 କୁଡ଼ି ବୋଇଲେ 60। ହଁ। 3 କୁଡ଼ି 10 ପଥର ଫଟା। ବୋଇଲେ ସେଟା କାଣା? 60ରେ 10 ମିଶିଲେ କେତେ ହେବା? 70। ପଥର ଫଟା ବୋଇଲେ କାଣା? ଧନ। ତାକର୍ ନାଁ? କାଁ ବୋଇଲା? ଶତ୍ରୁଘ୍ନ। ବୋଇଲା, ନା ଯୁଗ୍ମ କଲାର ଦେଲା। ସତେ କାଁ? ତମେ ହେନ୍ତା ଦେଇ ନାଇଁ ଜାନୁଛ ଯେ ଡାଇରେକ୍ଟ ମୋର୍ ମୋର୍ ଡାଇରେକ୍ଟ ସଟ୍ ନା ଗୋ। ହେନ୍ତା କେଁ? ହଏ। ହଏ, ହଏ। ବାବୁ ଗୋ, ହଁ। ଆର୍ କାଣା ଜାନିଛ ପିଲା? କାଁ ହେଲା? ଆଗୋ ତାଣ୍ଡବ ନୃତ୍ୟରେ ନୃତ୍ୟକାରୀ ମୁହିଁ ଗୋ। ତାଳ ହୁଡ଼ି ଗଲେ ଝାଡ଼। ତାଣ୍ଡବ ନୃତ୍ୟରେ ନୃତ୍ୟକାରୀ ମୁହିଁ ଗୋ। ତାଳ ହୁଡ଼ି ଗଲେ ଝାଡ଼। ଚତୁର୍ମୁଖୀ ବ୍ରହ୍ମା ମୋର୍ କାବ୍ୟ ସାବ୍ୟ ଦେଲେ। ଚତୁର୍ମୁଖୀ ବ୍ରହ୍ମା ମୋର୍ କାବ୍ୟ ସାବ୍ୟ ଦେଲେ। ମୋର୍ ତ ପୁରାପୁରି ଝରେ ଦୁତିକା। ତୋ ଦେହ କର ଧରିଣ, ତୋ ଦେହ କର ଧରିଣ କଲା କାହ୍ନୁ, ତୋ ଦେହ କର ଧରିଣ। ବାବୁ ଗୋ, ହଁ। ହେଲା କାଁ ପିଲା? ହେଲା ଯେ। ଫେର୍ କାଣା ସେ? ଯେ ଏଟା ଫେର୍ ଲାଗୁଛେ ଯେ? ଛାପ ଛିଡ଼ି ଗଲା ମୋର୍, ତମର କଥା ଶୁନିକିରି। କେନ୍ତା ସତ୍ କଥା କରିଛେ ହେନ୍ତା ହେଲା। ସେ ଆର୍ ଦୁଇଟା ଜି। କାଣା ଦୁଇଟା? ତମେ ହେନ୍ତା ସେ ତମର ଜାଁଲାଟା କହ ବୋଲଛୁ। ମା କାଣା ଗୋ? ସେ ଦୁଇ ଦୁଇଟା ନାଇଁ ଲଗା। ମାମୁ ଗୋ, ସେ ମୋର୍ ଦୁଇଟା ପୁଅ ନା ବଜଉଛନ୍ ପିଲା। ମୋର୍ ଯୁଡ଼େ ଛୁଆ ଗୋ ମାମୁ। କାଁ କାଁ ନାଚିଛ ପିଲା? ନାଇଁ ରେ ମା। ତମେ ନାଇଁ ଜାନେ? ମୁଇଁ ଜାନି ରେ ତୋତେ କଚଡ଼ା ପିଙ୍ଗା। ବାବୁରେ। ବାବୁ ଗୋ। ଆଗୋ, ଯୁଡ଼େ ଛୁଆ ହେଇଛନ୍, ମୋର୍ ମା କେନ୍ ଆଡ଼େ ଗଲେ, କେଡ଼େ କେଡ଼େ ହେଇଛନ୍ ଗୋ? ରହୁଛନ୍। ହଁ। ହେ, ଦୁଇଟା।